ଆରେ ୟାର। ଏବେ ଜଷ୍ଟ ଭାଇ ଡାଉନଲୋଡ୍ କରିଲି ଆଉ ସାଙ୍ଗେ ସାଙ୍ଗେ ସରିଗଲା। ଆଉ କେତେ ଥର ଦିନକେ ରିଚାର୍ଜ କରମି? ଏବେ ତ ଜଷ୍ଟ 2 GB recharge କରିଥିଲି, ଫିର୍ ବି ସରିଗଲା। କେନ୍ତି କରମି ଗା? ପଇସା ଦିନକେ କେତେ ଟଙ୍କା ସରୁଛେ ଡାଟାରେ, ସେଥିର୍ କାଜେ କିଛି ଆଇଡିଆ ନି ନାଇଁ, କିଛି କେନ ଅଫର୍ ନାଇଁ ଦେବା, ଲୁଟି ଚାଲୁଛନ୍ GST ରେ, ଜାନଲୁ ତ। ୟାର, ସତ୍ କଥା ୟାର, ଦିନକେ 10 GB data ମିଲବା, ତୁଇ ନାଇଁ ଜାନୁଛୁ ତ। ଚଲ, ମୁଇଁ ତୋର ଫୋନ୍ କେ ଓପନ୍ କର, ଓକେ? ତାପରେ କଲ୍ କେ ଯା, କଲ୍ ନେ ଡାଏଲ୍ କର *199*199#। ତୁଇ କଲ୍ କର, ଓକେ? ଦେଖ, ତୋର ନା 10 GB direct credit ହେଇଥିବା ନା, ଓକେ? ଇଟା ଓନ୍ଲି ଖାଲି କି ନାଇଁ, VI ଧରବା ଲୋକ ମାନଙ୍କର କାଜେ ହଉଛେ, ଜାନଲୁ ତ? ଆଉ ତ ଖାଲି VI 10 GB ଦେଲା ଭାଇ, ଫିର୍ ଏୟାରଟେଲ୍ ବାଲେ କେନ୍ତି କରବେ? ଓ ତ ଏୟାରଟେଲ୍ ର କାଜେ ତ ଏୟାରଟେଲ୍ ବାଲା ତ ଏନ୍ତି ଅଫର୍ ନାଇଁ ନା, ବଟ୍ ଫିର୍ ବି କି ନାଇଁ ଏମର୍ଜେନ୍ସିର କାଜେ 1 GB ଗୁଟେ ତୋତେ ଲୋନ୍ ମିଲି ପାରବା। ତ ଏମର୍ଜେନ୍ସିରେ ତୁଇ କାମ ଚଲେଇ ପାରବୁ ଯେନେ ବି ଥାଇ କରି, ଓକେ? ତ ତାର କାଜେ ଆଉ ଗୁଟେ ଉପାୟ କରବା ଗୁଟେ, ପହଲା ଆର୍ ପେ ମୋବାଇଲ ଖୋଲ, ତାପରେ କଲ୍ ଲଗ୍ କେ ଯା। କଲ୍ ଲଗ୍ କେ ଗଲା ପରେ ସେନେ ଡାଏଲ୍ କର ଯେ *567*3#, ଓକେ? ତୁଇ କଲ୍ ମାର, ଓକେ? କ୍ରେଡିଟ୍ ହେଲା 1 GB, okay? ଜାନଲୁ ତ, ଇ ପ୍ରୋସେସ୍ ରେ କରି ପାରବୁ, ଓକେ? ଦେଖ ରେ ବାବୁ, ଲୋନ୍ ନେଇଛୁ ବୋଲେ ପରେ ଭରବା ପଡ଼ବା। ଯେତେବେଲେ ତୁଇ ଲୋନ୍ ଭରବୁ କି ନାଇଁ, ସେତେବେଲେ ଅଟୋମେଟିକ୍ ତୋର ଆକାଉଣ୍ଟରୁ କଟି ଯିବା 1 GB, okay? ତ ସେ ହିସାବରେ ଭାବି କରି ତୁଇ ଲୋନ୍ ନେବୁ ଏୟାରଟେଲ୍ ର, ଓକେ? ମାଇଣ୍ଡରେ ରଖିଥା, ଉଧାର ନାଇଁ ଛାଡ଼ି। ଜିଓ ବାଲେ କେନ୍ତି କର୍ମା ଜିଓର ରିଚାର୍ଜ? ମତେ ବହୁତ ଲୋକ ପଚରସନ୍ ନା, ତ ଠିକ୍ ଅଛି, ଜିଓର ଗୁଟେ ଥର କହିଦେ। ଓ, ତ ଜିଓଟା ବି ତୋକେ ଦରକାର। କାଣା ୟାର, ତୁଇ ସବୁ ପଚାରିଲୁ, ଗୁଟେ ଜିନିଷ ତୋକେ ବତେଇ ଦେଲା କେଁ? ଚଲ ଠିକ୍ ଅଛେ, ତୋକେ ବତଉଛେ, ଚାଲ। ଜିଓ ଆପ୍ କେ ଯା, ଓକେ? ଜିଓ ଆପ୍ କେ ଗଲା ପରେ ଦେଖ, ତାର ତଲେ ଏଣ୍ଟରଟେନମେଣ୍ଟ ଲେଖା ଯାଇଛେ, ସେନେ କେ ଯା, ଏଣ୍ଟରଟେନମେଣ୍ଟ କେ କ୍ଲିକ୍ କର, ଆଉ ସେ ତଲେ ଦେଖ ଗେମ୍ ଖେଲବା କେ ଅପସନ୍ ଅଛେ, ଓକେ? ତ ଗେମ୍ ଖେଲି କରି ତୁଇ ସେନେ ପଏଣ୍ଟଟା ଜିତି ପାରବୁ ଡାଟାର, ଓକେ? ତ ତାର କାଜେ କାଣା ହଉଛେ, ଡାଟାରୁ ବହୁତ ମେହନତ କରବା ପଡ଼ସି ଡାଟା ପାଇବା କାଜେ। ତ ତାରନୁ ବେଟର ଅଛେ ଯେ କି ନାଇଁ, ତୁଇ ଜିଓର ଏବେ ଅଫରରେ ଚାଲିଛେ ମସ୍ତ, ଜିଓ ବାଲା 5G set ଧରବୁ, ଅନଲିମିଟେଡ୍ ଡାଟା ଦଉଛେ 5G ରେ। ତ ତୁଇ ତାର ଦ୍ୱାରା ବି ପାଇପାରବୁ ଅନଲିମିଟେଡ୍ ଡାଟା ଜିଓରେ। ତ ସେଇ ହିସାବରେ ଲାଭ ଉଠାହ, କାଏଁ ଯେ ବୋଲେ କେତେବେଲେ ଅଫରଟା ଖସରେଇ ଦେଲେ ସେ ତୋର ଭ୍ୟାଲୁ ପଲେଇ ଯିବା 5G ଫୋନର। ତ ହେଥିର୍ କାଜେ ଏବେ ଜଲ୍ଦି ଜଲ୍ଦି ଯାଇକରି ଡାଟା ଅନଲିମିଟେଡ୍ ଦରକାର ବୋଲେ ଜିଓ ସିମ୍ ୟୁଜ୍ କର, ଆଉ ଯଦି ର ନେଟୱାର୍କ ସ୍ପିଡ୍ ତୋକେ ଦରକାର ବୋଲେ ଏୟାରଟେଲ୍ ସିମ୍ ୟୁଜ୍ କର, ଆଉ ତୋତେ ଯଦି ର ଡାଟା ଏମର୍ଜେନ୍ସିରେ ଜ୍ୟାଦା ଫ୍ରିରେ ଦରକାର ବୋଲେ ବି VI ବି ୟୁଜ୍ କରିପାର। ସେନେ 10 GB every month ତୋକେ ମିଲବା, ଓକେ? ଇ ସବୁ ସୁବିଧା ପାଇବା ଥିଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ଯିବେ ଆଉ ଲାଇକ୍ ଆଉ ସବସ୍କ୍ରାଇବ୍ କରବେ ଆଉ ସେୟାର କରବେ, କାଏଁ ଯେ ଆପଣଙ୍କର ଗୁଟେ ସେୟାରରେ ବହୁତ ଲୋକ ଇ ଭିଡ଼ିଓଟା ଦେଖିକରି ଶିଖି ପାରବେ। Okay, thank you.